Hello friends, good morning. ବଡ଼ମାନଙ୍କୁ ଜୁହାର ଆଉ ସାନ୍ମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଟାଇମ୍ ହେଇଗଲାନ ଇଟା 8:30। ତ ସକାଲର୍ ନାସ୍ତା ପାନି ସବୁ ମୁଇଁ ସାରି ସାରିଲିନ। ଆଉ ଆଜି ଆସିଛେଁ ମୁଇଁ ମୋର୍ ମା ଘର୍, କାଲି ଆସ୍ମି ବୋଲୁନ୍ ତ। ତାପରେ ଇଟା ମୋର୍ ମା କହୁଥିଲା ଲଲତା ଶାଗ୍ ସୁଗି ବାଛି ଦେ, ଭାତ୍ ବାସିଟା ଅଛେ, ଖାଇଦେମା ବୋଲି ହେଟା କହୁଥିଲା ବୋଲେ ମୁଇଁ ବାଛି ବୁଛା ଟିକେ ଦେଇଦେନି। ଆଉ ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ, ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଦେଖୁଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରବେ। ତ ଲଲତା ଶାଗ୍ କିନି ମତେ ବହୁତ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି ବୋଲୁନ୍ ତ। ତାର୍ ଢେଣ୍ଟାକେ ମୁଇଁ ନାଇଁ ଛିଣେ, ତ ହେନ୍ତି ଦୁଇ ଦୁଇ ଖଣ୍ଡ କରିଦେନି। ଆଉ କିନି ମୋର୍ ଗୁଟେ ଅସୁବିଧା ହେଇଯାଇଛେ, ଦେଖୁନ୍ ତ ମୋର୍ ଗୋଡ଼ଟା ଫୁଲିଛେ ଆର୍ ଛିର୍ କିନି ଏପଟ୍ ସେପଟ୍ ହେଇଯାଇଛେ ବୋଲିକି ଡକ୍ଟର୍ କହୁଥିଲା ବୋଲୁନ୍ ତ। ପୁରା ଗୋଡ଼ ଇଆଡ଼୍ ସିଆଡ଼୍ କରି ନାଇଁ ହେବାର୍, ବହୁତ୍ ଫୁଲିଛେ। ତ ଟିକେ ରେଷ୍ଟ ନେବାର୍ ଲାଗି ମୁଇଁ ଇନ ଆସିଛେଁ। ପାହା ବି ଫୁଲିଛେ ଆଉ ଗଣ୍ଠି ଫୁଲିଛେ ପୁରା, ଆଉ ଆଁଠୁରୁ ତଲକେ କିନି ପୁରା ଫୁଲି ଯାଇଛେ କେତେଡ଼େ। ତ ଏଇଟା ମୁଇଁ ସବୁ ନାସ୍ତା ନୁସ୍ତି କରିସାରିଥିନି ଆର୍ ମୋର୍ ମା ରୁଟି ବନାଲା ବୋଲେ ରୁଟିଟା ମତେ ସକାଲୁ ଟିକେ ଏସିଡ଼୍ ହେସି, ମୁଇଁ ନାଇଁ ଖାଏଁ ବୋଲି ବୋଲେ ହେଟା ତେଲ୍ରେ ଗୁଟେ ଦେଇ ଦେଇଛେଁ, ଖା ଲୋ ବୋଲିକରି କହେଲା ବୋଲେ, ହଁ, ଏସିଡ଼୍ ହେଲେ ହେବା, ଆନ୍ ଖାଇଦେମା ବୋଲିକରି କହେଲି। ମୁଇଁ ସକାଲୁ ବରା ଆନି ଦେଇଥିଲି, ଖାଇଥିଲି। ବାକି ତେଲ୍ରଟା ମତେ ପସନ୍ଦ ଲାଗ୍ସି ବୋଲେ କିନି ହେଟା ଆନ୍ ବନେଇ ଦେଇଥିଲା ତେଲ୍ରଟା ଗୁଟେ ଯେ ଖାଇଦେସି, ଏସିଡ଼୍ ହେଲେ ହେବା ବୋଲି। ଆଉ ତାପରେ ଏଇଟା ମୁଇଁ ବାଛିଦେଲି ଶାଗ୍କେ କି ମୋର୍ ମା ଧୁଇ ଧୁଆ କରି ଏଟା ରାନ୍ଧୁଛି। ଆଉ ମୁଇଁ ତ ଠିଆ ଉଠି ନାଇଁ ହେବାର୍ କି ପେନ୍ ହଉଛି ବହୁତ୍ ଗୋଡ଼ ବୋଲେ ମୋର୍ ମା'କେ ଏଟା କହେଲି କି ମୋବାଇଲଟା ନେଇଯା ଆର୍ ଭିଡ଼ିଓ ବନାବୁ, ଆର୍ ରେସିପିଟେ ନାଇଁ ଦେଲେ ପୁରା ଖାଲି ଖାଲି ଲାଗ୍ସି ବୋଇଲି ବୋଲେ ହେଟା ଯେନ୍ତା ବତେଇଥିଲି ହେନ୍ତା ନ ନେଇକିରି ମୋବାଇଲ୍ ଯାଇଛେ ଆଉ ଭିଡ଼ିଓ ବନେଇଛେ। ଦେଖଲି ଯେ ବଢ଼ିଆ ହେଇଛେ ପୁରା। ତ ତେଲ୍, ସୁରସୁ, ମିର୍ଚା, ପିଆଜ୍ ଦେଇକିରି ନ ହେଟା ଭାଜ୍ବା। ଆଉ 9:30 ବଜେ ଆଡ଼େ ମୁଇଁ ଫିର୍ ଯିମି ଡକ୍ଟର୍ ନିକେ ଟିକେ। କାଲିକା ନେଇଥିନି ଇଞ୍ଜେକ୍ସନ୍ଟେ ପେନ୍ କମବାର୍ ଲାଗି। ଆଉ ଫିର୍ ଯିମି ଆଜିକା ବୋଲୁଛେ, କାଲିରୁ ଠୁ ଟିକେ କରି ଉଷଲା ବାଗିର୍ ହେଇଛେ। ତ ସେ ଫାଲେ ହେଟା ଦାଲ୍ ବସେଇଛେ, ଦାଲିଟା ବେଶୀ ଇଟା ହେଇଗଲା, କାଏଁ ସେ ଉତିଗଲା, ସବୁଆଡ଼େ ପଡ଼ିଯାଇଛେ, ନାହେଲେ ମୋର୍ ମା'ର୍ ଗ୍ୟାସ୍ ଚୁଲ୍ହା ପୁରା କିନି ଚକ୍ ଚକ୍ କରୁଥିସି। ତ ଆଜିରର୍ ଭିଡ଼ିଓ କିନି ହେତେ କିଛି ଖାସ୍ ନାଇଁନ, ଜଷ୍ଟ ଖାଲି ଇଆଡ଼ର୍ ସିଆଡ଼ର୍ଟା ଦେଇ ଦେଇଛେଁ ମୁଇଁ। କାଁ କରି ବୋଲେ ମୁଇଁ ଟିକେ ଠିଆ ଉଠିକିରି ଭିଡ଼ିଓ କଲେ, ନିଜେ ଭିଡ଼ିଓ କଲେ ଯେନ୍ତା ଇଟା ହେସି ଯେ, ଅଲଗା ଲୋକ୍ ଭିଡ଼ିଓ କଲେ କିନି କିଏ ଜାନବା କି ନାଇଁ ଜାନବା, ହେନ୍ତା ଇଟା କରସି ମୁଇଁ। ଆଉ ନିଜେ ନାଇଁ କଲେ ଭଲ୍ ନାଇଁ ହୁଏ କିନି। ତ ଆଜିରର୍ ଭିଡ଼ିଓଟା ଖାସ୍ କରି ହେନ୍ତା କରିଦେଇଛେଁ। ଆଉ ହେଟା କିନି ଇହାଦେ ତାପରେ ମୋର୍ ନାନୀ ମୋର୍ ବଡ଼ମାର ଝି ଇନ ରହେସି, ରହେସି ବୋଲେ ବିହା ହେଇଛେ। ତ ହେଟା ମୁଇଁ ଆସ୍ମି ବୋଇଲେ ହେଟା ଜାନ୍ଲା ଯେ ଦେଖି ଆଇସି ଟିକେ। ଦୁରିଆ ଦୁରିଆ ଟିକେ ଘର୍, କାଁ କରି ବୋଲେ କେତେ ଦିନୁ ନାଇଁ ଆସୁଥାଇ ମୁଇଁ, ବହୁତ୍ ଦିନ୍ ହେଲାନ ଆଉ ଆସ୍ଛେଁ। ଆସ୍ଲେ ବି ହେନ୍ତା ମଝିରେ ଥରେ ଆସିଥିନୁ, ପଲେଇ ଯାଇଥିନୁ ଟିକେ ରହିକିରି ଘଣ୍ଟେ ଅଧା ଘଣ୍ଟା। ତ ନାଇଁ ରହୁଥାଇ ବୋଇଲେ ଏଟା ଆସ୍ଲା ଯେ ଫିର୍ ଦେଖି ଆଇସ୍ଛେ। ତ ଆମେ ଦୁଇ ବହନୀ ଇଆଡ଼େ କଥା ଲାଗୁଛୁଁ, ଆଉ ମୋର୍ ମା ଶାଗ୍ଟା ରାନ୍ଧି ଦଉଛେ। ରାନ୍ଧି ସାରିଲା ପରେ କିନି ବାସି ଭାତ୍ ଅଛେ ବୋଲୁଥିଲା, ଖାଇ ଦେଇକିରି ଯିମୁ ଟିକେ ସିଂଘି ଯିବା ଆଡ଼େ, ଡକ୍ଟର୍ ନ ଦେଖେଇ ହେମୁ ଆଉ ଆସ୍ମୁ। ଯୁଡ଼ି ହେଇକରି ଥାଉନ୍, କାଣା କାଣା ହଉଛେ କାଣା ମୁଇଁ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ଆର୍ ମୋର୍ ଛିର୍ ଗୁଟେ ପୁରା ଏନ୍ତା ହେଇଯାଇଛେ, ମୁଡ଼ି କାଏଁସି ହେଇଯାଇଛେ ବୋଲେ ପେନ୍ଟା ତ ବହୁତ୍ ହଉଛେ। ଆଉ ଇଆଡ଼େ ତାର୍ ଦାଲ୍ ବି ହେଇ ବସଲାନ, ଦାଲ୍କେ ବି ଟିକେ ଭିଡ଼ିଓ କରିଦେଇଛେ। ଭିଡ଼ିଓ ଯେନ୍ତା କରି ବତେଇଥିଲି ପୁରା ହେନ୍ତା କରିନ କରିଛେ। ସବୁ ଏଥିରେ ଦେଇ ସାରିଲାନ କାଏଁସି। ଆଉ ପଛେ ଏଟା ନୁନ୍ ଦଉଛେ। ମୁଇଁ ବି ହେନ୍ତା ରାନ୍ଧସି। ତେଲ୍, ସୁରସୋ, ମିର୍ଚା ଦେଇଦେସି, ତାପରେ ପିଆଜ୍ ଦେଇଦେମି। ପିଆଜ୍ ଲାଲ୍ ହେଇ ସାରିଲା ପରେ କିନି ପାତଲ୍ଘଣ୍ଟାକେ ଦେଇଦେସି। ଟିକେ ପାତଲ୍ଘଣ୍ଟା ବିଲି ସାରିଲା ପରେ ମୁଇଁ ନୁନ୍ ଦେଇଦେସି ଆଉ ତାପରେ ଶାଗ୍ ଦେସି। ମୋର୍ ମା ଏଟା ପଛେ ଦେଇଛେ ନୁନ୍। ଆର୍ ମୋର୍ ମା'ର୍ ହାତ୍ ରନ୍ଧା ବି କିନି ମତେ ବହୁତ୍ ଭଲ୍ ଲାଗ୍ସି, ମତେ ବୋଲି ନାଇଁ, ସମସ୍ତଙ୍କୁ ଭଲ୍ ଲାଗ୍ସି, ବଢ଼ିଆ କରି ରାନ୍ଧସି। ତ ହେନ୍ତା କରି ମୁଇଁ ରାନ୍ଧସି। ଆଉ ଲଲତା ଶାଗ୍ ଘେଙ୍ଗଲାସି କିନି, ରେଡ଼ି ହେଇଗଲାନ ତାର୍ ଶାଗ୍। ଲଲତା ଶାଗ୍ ଘେଙ୍ଗଲାସି ବୋଲେ ଧୁଇ ଦେଇକିରି ଅଧା ଘଣ୍ଟା ଥୁଇଦେଲେ କିନି ଖରାରେ ଟିକେ ବିଲକୁଲ୍ ବି ନାଇଁ ଘେଙ୍ଗଲେ ବଢ଼ିଆ ଲାଗ୍ସି। ଆଗରୁ ଟିକେ ଅଧା ଘଣ୍ଟା ଆଗରୁ ଧୁଇଦେବ, ଆଉ ଖରାରେ ଟିକେ ଦେଇ ଦେଇକରି ଲେହେଟି ପୁଲଟେଇ ଦଉଥିବ ବୋଲେ ତାର୍ ପାନି ଅଂଶ ସବ୍ ମରି ଯାଏସି ଆଉ ନାଇଁ ଘେଙ୍ଗଲି। ଆଉ ଭେଣ୍ଡି ବି କିନି ହେନ୍ତା, ଯଦି ଧୁଇ ଧୁଆ କରି କାଟି ଦେଇଛ ଆର୍ ଖରାରେ ଟିକେ ଅଧା ଘଣ୍ଟା ଶୁଖେଇ ଦେଇଛ ବୋଲେ ସେଟା ବି ହେନ୍ତା ବିଲକୁଲ୍ ନାଇଁ ଘେଙ୍ଗଲି ଆର୍ ଫୋଡ଼ା ଫୋଡ଼ା ହେସି। ମୋର୍ ମା ହେନ୍ତା କରି ରାନ୍ଧସି, ମୁଇଁ ଦେଖିଛେଁ। ତାପରେ ମୁଇଁ ବି ହେନ୍ତା କରି ରାନ୍ଧି ଦେସି। ଆଉ କେତେବେଲେ ଯଦି ହରବର୍ ଥିବା ଆରୁ ସାଙ୍ଗେ ସାଙ୍ଗେ ଶାଗ୍ ଆନିଥିବ ଆଉ ରାନ୍ଧବ ବୋଇଲେ ହେନ୍ତା ହେବା କାଁ, ତ ହେନ୍ତା କରି ମୁଇଁ ରାନ୍ଧି ଦେସି। ଆଉ ତାର୍ ଶାଗ୍ ବି ରେଡ଼ି ହେଇଛେ। ଆଉ ଆମେ ଖାନା ଉନା କରିକିରି କିନି ମୁଇଁ ଇଟା ଗଲି ସିଂଘି ଯିବା ଗଲି 9:30 କି। ସେ ଡକ୍ଟର ଆସି ଆର୍ ଗୁଟେ ପେନ୍ କମବାର୍ ଲାଗି ଆଉ ଗୁଟେ ଇଞ୍ଜେକ୍ସନ୍ ଦେମି ବୋଲିଥିଲା ବୋଲେ ମୁଇଁ ହେଟା ଇଞ୍ଜେକ୍ସନ୍ଟେ ନେଇକିରି ପଲେଇ ଆଇମି ବୋଲିକିରି ଯାଉଛେଁ। ଆଉ ଆସି ସାରିଲା ଭିତରୁ କିନି ଇଟା ଟାଇମ୍ ହେଲାନ, 1:30 ବାଜିଲାନ। ତ ମୁଇଁ, ମୋର୍ ମା, ମୋର୍ ନାନୀ, ସେ ରାନ୍ଧୁଥିଲା ମୋର୍ ନାନୀ, ଆଉ ଖାଇ ଖୁଆ କରି କିନି ଟିକେ ରେଷ୍ଟ ନେଇକିରି ଫେର୍ ମିଲମି ମୁଇଁ ଆପଣଙ୍କର୍ ସାଙ୍ଗେ। ଆଉ ଇଟା 4 ବଜେର୍ ଭିଡ଼ିଓ। ହେଟା ଚନା ଥିଲା, ସେ ଅଙ୍ଗନବାଡ଼ିରେ ନାଇଁ ପାଏସନ୍ କାଁ ଚନା ବୋଲେ ଏଟା ମୋର୍ ମା ଖାଇବୁ କାଁ ବୋଲା, ବାଛି ଦେଲା ବୋଲେ ଏଟା ମୁଇଁ ଖାଉଥିଲି। ଆର୍ ସେ ମୁଗ୍ ଭାଜିଥିଲା କେତେଟେ, ଆଉ ହେଟା ଢଲେଇ ଢୁଲା କରି କିନି ଭାଜିଥିଲା, ଢଲେଇ ଢୁଲା କରି ଦଲି ଦୁଲା କରି ରଖ୍ମି ବୋଲୁଛେ। ତ ସବୁଦିନି ଯେନ୍ତା କହେସିଁ, ଆଜି ବି ହେନ୍ତା କହେମି, ଭିଡ଼ିଓ ଦେଖିବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିବେ। ଆଉ ଗୁଡ୍ ନାଇଟ୍। ଇଟା ହଉଛେ ରାତିରର୍ ଭିଡ଼ିଓ ଏ। ଆଉ ଲାଇନ୍ଟା ପଲେଇ ଯାଇଛେ, ଇନ ଲାଇନ୍ର ପ୍ରୋବ୍ଲେମ୍ ଟିକେ ବନେ ଟିକେ ହେସି। ତ ଏଟା ସେ ନାନୀର୍ ଝି ରୁଟି ବନଉଛେ, ଆଉ ମୁଇଁ ହେନ ବସିଛେଁ, ଟିଭି ଚଲଉଛେ, ମୁଇଁ ବି ଦେଖୁଛେଁ, ସେ ବି ଦେଖୁଛେ, ଆଉ ରୁଟି ବନଉଛେ। ଲାଇଟ୍ ପଲେଇ ଯାଇଛେ। ଲାଇଟ୍ର ଟିକେ ଯଦି ଧୋକା ପାନ୍ ହେବା ବୋଲେ ଇନ ମୋର୍ ମା ଘର୍ ଗାଁରେ କିନି ଲାଇଟ୍ର ପ୍ରୋବ୍ଲେମ୍ ଟିକେ ବହୁତ୍ ହେସି। ତ ରହେଲି, ଆଉ ଗୁଟେ ନେକ୍ସଟ ଭିଡ଼ିଓ କାଲ୍‌କି ଯଦି ହେବା ଭିଡ଼ିଓ ଛାଡ଼ମି, ନାହେଲେ ତ ନାଇଁ।